ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମରି ଚ୍ୟାନେଲ୍ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗ୍କେ। ଆଉ ଫ୍ରେଣ୍ଡସ୍, ଇଟା ହଉଛେ ଇଭିନିଂର ଟାଇମ୍, ଆଉ ଆମେ ବାବୁ ଆଉ ମୁଇଁ ଆସିଛୁଁ ଇଟା ଛାତ ଉପରକେ ବୁଲବାର୍ ଲାଗି। ଆଉ ମୁଇଁ ସକାଳୁ ହିଁ ଭିଡ଼ିଓ ସୁଟ୍ କରିଛେଁ, ଆଉ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିବି। ଆଉ ଗୁଟେ ନୂଆ ରେସିପିଟେ କରିଛେଁ, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିବି। ତ ଆଉ ଆଜି ଦିନ ହଉଛେ ରବିବାର, ତାରିଖ ହେଇଗଲାନ 24 ତାରିଖ। ଆଉ ଏଇଟା ଦେଖୁନ୍, ଛାତ ଉପରକେ ଆସୁନ୍ ଆସୁନ୍ ବାବୁର ବଦମାସି ବି ସିଆଡ଼େ ଷ୍ଟାର୍ଟ ହେଇଗଲାନ, ମାନେ ସିଣ୍ଟେକ୍ସର ପାଣି ଛାଡ଼ବାର୍ ସେ ସେଥିଲାଗି। ଆଉ ଫ୍ରେଣ୍ଡସ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ। ଯେନ୍ମାନେ ବି ଆମର୍ ଚ୍ୟାନେଲ୍ ନା ନୂଆ ଅଛନ୍, ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ଦବେଇ ଦେବେ ଆଉ ଅଲ୍କେ ସିଲେକ୍ଟ କରିଦେବେ, ଯାହାଦ୍ୱାରା କି ମୁଇଁ ଯେନ୍ ବି ନ୍ୟୁ ନ୍ୟୁ ଭିଡ଼ିଓ ଅପଲୋଡ଼ କରିବି, ସେଟା ଆପଣମାନଙ୍କର ପାଖକେ ନୋଟିଫିକେସନ୍ ଯିବ, ଆପଣମାନେ ଦେଖିବେ ଆଉ ଏନ୍ଜୟ କରିପାରିବେ। ଆପଣମାନେ ଦେଖୁନ୍ ଟିକେ ବାବୁର ବଦମାସି। ଆଉ ଦେଖୁନ୍, ଇଭିନିଂ ଟାଇମ୍ର ଛାତ ଉପର ଭ୍ୟୁ କେତେ ସୁନ୍ଦର ଲାଗୁଛେ। ଯେନ୍ତା କି ଶୀତ ଦିନେ ମାନେ 9, 9:30 ହେଲେ ଯେନ୍ତା କି ଛାତ ଉପରକେ ଖରା ଆଏସି, କେନ୍ତା ଜଲ୍ଦି ଖରା ହେତା ଯେ ଆମେ ଜିତୁଁ ବୋଲିକିନା ଲେଖେ ଲାଗ୍ସି। ଏଖେନ୍ ଖରା ଦିନେ ସେନ୍ତା କେନ୍ତା ମାନେ 6 ବାଜତା ହେଲେ ଯାଇକିନା ଆମେ ଟିକେ ଛାତ ଉପରକେ ଆସ୍ଲେ ମାନେ ସେଟା ଭଲ୍ ଲାଗ୍ସି। ଆଉ ଏଖେନ୍ ଇଟା ଦେଖୁନ୍, ଟାଇମ୍ ବି ଇଟା 6 ହେଇଗଲାନ। 6 ବାଜଲେ ଯାଇକିନା ପୁରା ଖରା ଯାଉଛେ, ନାଇଁ ହେଲେ ତ ନାଇଁ ଯିବାର୍। ଆଉ ଖରା ଗଲା ପରେ ଟିକେ ଛାତ ଉପରକେ ଆସିକିନା ବାହାରେ ଟିକେ ବୁଲାବୁଲି କଲେ ଭଲ୍ ଲାଗ୍ସି କି ବାହାରେ ବି ବୁଲାବୁଲି କଲେ ଭଲ୍ ଲାଗ୍ସି। ସବୁବେଳେ ଘରେ ମାନେ ଭିତରେ ବି ବସି ବସିକିନା ବୋର୍ ହେଇଯିସି। ଆଉ ଛୁଆମାନେ ତ ସବୁବେଳେ ଘର୍ ଭିତରେ ବି ନାଇଁ ରହନ୍, ବାବୁ ତ ବହୁତ୍ ମାନେ କାନ୍ଦସି, ଯେନ୍ତା କି ବାହାରକେ ଆସ୍ବାର୍ ଲାଗି। ସେଥିର୍ଲାଗି ଇଟା ଇଭିନିଂର ଟାଇମ୍ ହେଇଥିଲା ବେଲେ ମୁଇଁ ଭାବ୍ଲି ତାକେ ଟିକେ ନେଇକିନା, ମାନେ ଛାତ ଉପରେ ଟିକେ ବୁଲେଇକିନା ଆନେ ବୋଲିକିନା। ଆଉ ସେନ୍ତାନେ ବି ତାର୍ ଦେହ ଟିକେ ଆଜି ଭଲ୍ ନାଇଁନ, ତାକେ ଟିକେ ଥଣ୍ଡା ଖାସ ହେଇଯାଇଛେ। ତ ସକାଳୁ ପୁରା ବହୁତ୍ଟେ ମାନେ କାନ୍ଦୁଥିଲା। ଏଖେନ୍ ଟିକେ ମେଡ଼ିସିନ୍ ତାକେ ଦେଇଛେଁ ବେଲେ ତାକେ ଟିକେ ଭଲ୍ ଲାଗୁଛେ ବେଲେ ଖେଲୁଛେ। ସେଥିଲାଗି ଆଜି ଆମର୍ ଖାଇବାରଟା ବି ଡେରି ହେଇଗଲା, 3:30 ପୁରା ହେଇଗଲା। ହଜବେଣ୍ଡ ଆସିଲେ, ତାର୍ପରେ ଯାଇକିନା ଆମେମାନେ ଖାଇଛୁଁ ସମସ୍ତେ। ମାନେ ବାବୁ କେଁ କାଁ କରୁଥିଲା, ମା ବି ତାକର୍ କାମ୍ କରୁଥିଲେ। ଆଉ ବହୁତ୍ ଏନ୍ତା କପଡ଼ା ବି ଥିଲା ଆଇରନ୍ ମାରବାର୍ ଲାଗି, ତ ସେଟାକେ ମାରୁଥିଲେ ମା। ତ ମା କହିଲେ ଆଉ ଭୋକ୍ ନାଇଁ କରବାର୍ ନ କହିଲେ ବେଲେ ସେମାନେ ନାଇଁ ଖାଇ। ବେଲେ ବାବୁ ରେଁ ରେଁ କରୁଥିଲା, ମୁଇଁ ତାକେ ବି ଧରିଦେଲି। ତାର୍ପରେ ମୁଇଁ ବି ଆଉ ପଛେ ଖାଇବି ନ କହିଲେ ଆଉ ଖାଇ ନାଇଁ। ହେନୁ ହଜବେଣ୍ଡ ଆସିଲେ, ସାଙ୍ଗେ ଖାଇଲୁ। ଖାଇ ପିଇ ସାଇଲୁ, ତାର୍ପରେ ହେନୁ ସବୁ ବାସନ୍ ବର୍ତନ୍କେ ବି ମୁଇଁ ମାନେ ଶୁଇ ପଡ଼ଲେ ମତେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ମୁଇଁ ଧୁଇ ଧୁଆ ଦେସି, ତାର୍ପରେ ଯାଇକିନା ଶୁଇସି। କାମ୍ ବୁତା ସାରିକିନା ଶୁଇଲେ ବି ଭଲ୍ ଲାଗ୍ସି। ତ ମୁଇଁ ସେଟାକେ ଧୁଇ ଧୁଆ ସାଇଲି, ତାର୍ପରେ ଏଇଟା ଟିକେ ତଳେକା ବସ୍ଲୁ। ତାର୍ପରେ ବାବୁ ନାଇଁ ଶୁଇଲା, ଖାଲି ବାହାରକେ ଆସ୍ବାର୍ ଲାଗି କାନ୍ଦୁଥିଲା। ଏଇଟା ଛାତ ଉପରକେ ମୁଇଁ ଆନି ପକେଇଛେଁ ତାକେ। ଏଟା କଣ କରୁଛ? ପାଣି ନାଇଁ ଖେଲ ଧନ, ଥଣ୍ଡା ହେଇଛି ନା? ଏଦେ ଟିକେ ହ୍ୟାଲୋ କହିଦିଅ, ହ୍ୟାଲୋ, ହ୍ୟାଲୋ। ଇନେ ଟିକେ ହ୍ୟାଲୋ କହିଦିଅ, ଦେଖିବେ। ହ୍ୟାଲୋ ନାଇଁ କୁହ ତ? ଟିକେ କହିଦିଅ। ହ୍ୟାଲୋ ଟିକେ କହିଦିଅ। ଏଦେ ଦେଖ, ଏନେ କେମିତି ଦେଖାଯାଉଛି ତମେ। ଦେଖ ଟିକେ। ହ୍ୟାଲୋ ଟିକେ କହିଦିଅ। କେମିତି ହ୍ୟାଲୋ କର କି? ହଁ, ବୁବୁ ଯେ ହ୍ୟାଲୋ ଟିକେ କରିଦିଅ। ତମେ ଆଜି କଣ ଖାଇଛ ଧନ? କି ମାମ୍ ଖାଇଛ? ଅମୁଲ ନା? ର ନାଇଁ ହେ, ଏଖେନ୍ କୁହ ହ୍ୟାଲୋ। ହ୍ୟାଲୋ। ଟିକେ ଭରେ କହିଦିଅ, ଇଆଡ଼ୁ, ଇଆଡ଼ୁ, ଇଆଡ଼ୁ ଟିକେ ହ୍ୟାଲୋ କହିଦିଅ। ପାଣି ଖେଲମା ହେଲେ, ନେ ତଳକୁ ପଳେମା। ହ୍ୟାଲୋ ଦେଖ ମୋର୍ ଗାଡ଼ି କହିଦିଅ ତ, ଘୁଁ ନାଇଁ ରେ। ଇଆଡ଼େ ହ୍ୟାଲୋ ଟିକେ କହିଦିଅ ତ। ହ୍ୟାଲୋ କେମିତି କର? ଦି ହାତରେ କରିଦିଅ ଟିକେ। ପାଣି ଟିକେ। ହ୍ୟାଲୋ। କଣ କରୁଛ? କହିଦିଅ ଟିକେ। ହଁ, ଏଇନା ବୁବୁ ରଖିଛୁ ଆମେ। କଣ କରୁଛ? କେମିତି ଅଛ ସମସ୍ତେ? ହଁ। ବୁ ରଖିଛ ଧନ? ହଁ। କୋଉଠି ଦେବ? ଏଠି ଦେବ? ଏଠି ଗଛ ଲାଗିଛି କି? ଏଠି ତ ଗଛ ନାହିଁ। ନାଇଁ। ଏଟା ଗଛ? ଏଟା କଣ ଗଛ? ପିଜୁଳି ଗଛ। ହଁ? ଇଆଡ଼େ ଦେଖ। ଆପଣମାନେ ତ ଦେଖିଲେ ଫ୍ରେଣ୍ଡସ୍, ବାବୁ କେନ୍ତା ଖେଳୁଛେ। ଆଉ ସେ ଯେତେବେଳେ ପୁଛିଦେବେ ନା, ବହୁତ ସାରା କଥା ଆସି, ଆଉ ନାଇଲେ ନାଇଁ। ଆଉ ସେ କଥା ହଉଥିଲେ, ମୁଇଁ ଭିଡ଼ିଓଟା କରିଥିଲି, ଦେଖିଲା ବେଳେ ମୁଁ ଅଫ୍ କରିଦେଇଛି। ଆଉ ମୁଁ ଭାବୁଛି ଭିଡ଼ିଓ ହଉଛି, ତାରପରେ ଫେର୍ ତାକେ ଆଉ ଥରେ କଥା କହ କହିଲା ବେଳେ ବି ନାଇଁ କହବା, ଟିକେ ଟିକେ କହୁଛେ। ସେ ପୁରା ଖେଲବାର ମୁଡ୍ ନା ଅଛି ନା, ସେଥିଲାଗି ବେଶୀ ନାଇଁ କହବା। ତ ଚାଲୁନ୍ ଫିର୍ ମୁଇଁ ଆଜି କାଣା କାଣା କରିଛେଁ ସବୁ ଆପଣମାନଙ୍କର ସାଙ୍ଗେ ବି ସେୟାର କରିବି, ଆପଣମାନେ ଦେଖିବେ ଆଉ ଏନ୍ଜୟ କରିବେ। ଫ୍ରେଣ୍ଡସ୍, ଆଜି ଆପଣମାନଙ୍କର ସାଙ୍ଗେ ଗୁଟେ ମୁଇଁ ଡାଲମା ରେସିପି ସେୟାର କରିବି। ସିମ୍ପଲ୍ ଡାଲମା ରେସିପି ତ ମୁଇଁ ବହୁତ ଥର ସେୟାର କରିଛେଁ ନା। ଇଟା ହଉଛେ ବାଡ଼ିଆ, ମାନେ ଓଡ଼ିଆ ବାଡ଼ିଆ ଡାଲମା ରେସିପି। ଆଉ ତାର୍ ଲାଗି ମୁଇଁ କାଣା କାଣା ନେଇଛେଁ ଦେଖୁନ୍: ବାଇଗଣ, କଦେଲ, ଆଉ ମାଖନ୍, ସାରୁ, ଖମ୍ବ ଆଳୁ, ଆଳୁ। ଆଉ ସିଆଡ଼େ ଅଦା ଛେଚିକି ରଖିଦେଇଛେଁ। ଆଉ ଏଇଟା ଗୋଟା ଟମାଟୋ, କଞ୍ଚା ଲଙ୍କା, ଭୃସଙ୍ଗ ପତ୍ର ଆଉ ଡାଲି। ଇ ସବୁକେ ନେଇକିନା ଆମେ ଆଜି ତିଆରି କର୍ମା ବାଡ଼ିଆ ଡାଲମା। ତ ଆଉ ଇଥି ନଡ଼ିଆ କୁରା ବି ନେଇଛେଁ। ନଡ଼ିଆକେ କୁରିକିନା ସେଟାକେ ମୁଇଁ ଇନା, ମାନେ ଯେତେବେଳେ କି ଭିଡ଼ିଓ କରିତେ ସେତେବେଳେ ଦେବାର୍ ଲାଗି ଭୁଲି ଯାଇଛେଁ, କିନ୍ତୁ ଯେତେବେଳେ ମାନେ ରାନ୍ଧଲା ବେଳେ ସେ ଟାଇମ୍ନେ ମୁଇଁ ସେଟା ବି ସେୟାର କରିଛେଁ। ଆଉ ଏଟାକେ କେନ୍ତା କରିକିନା ଆମେ କରୁଛୁଁ ଯେ ଦେଖୁନ୍। ଆଉ ଏଇଟା ମୁଇଁ ନାଇଁ କରବାର୍, ଯେନ୍ତା କି ମତେ ଡାଲମା ଫାଲମାଟା ଟିକେ ଆସେନି। ମତେ ତରକାରୀ ହେଲା, ଡାଲମା ହେଲା, ଇ ସବୁ ଜିନିଷଟା ଟିକେ ମାନେ କରସି, କିନ୍ତୁ ଏତେ ବି ଟେଷ୍ଟି ନାଇଁ ଲାଗେ ଲେଖେ ମତେ ଲାଗ୍ସି। ମା କଲେ କିନ୍ତୁ ମତେ ବହୁତ ଟେଷ୍ଟି ଲାଗ୍ସି। ସେଥିଲାଗି ଆଜି ସଣ୍ଡେ, ମା ଘରେ ଅଛନ୍, ମା କହିଲେ ମୁଇଁ ଆଜି କରବି ନୂଆ ରେସିପି ଗୁଟେ। ଆଉ ସେଟା ତାହେଲେ ଚାଲୁନ୍ ଫେର୍ ସେୟାର କରୁଛେଁ କେନ୍ତା କେନ୍ତା କରୁଛେଁ। ଦେଖୁନ୍, ପ୍ରେସର କୁକର୍ ନା କରବାର୍ ଅଛେ, ତେଲ୍କେ ଦେଇଦେଲି। ତେଲ୍ ଗରମ ହେଲା ପରେ ଜିରା, ଜିରାଟା ଫୁଟି ସାରିଲା ପରେ ଦୁଇଟା ତେଜପତର, ତାପରେ ଅଦାକେ ଦେଇଦେମା। ଆଉ ମା କଲେ ଟିକେ ବହୁତ ମାନେ ପୁରା ଟେଷ୍ଟି ଲାଗ୍ସି, ଆଉ ସତେ ବି ବହୁତ ଟେଷ୍ଟି ହେଇଥିଲା ଡାଲମାଟା। ଆଉ ଏଇଟା ଦେଖୁନ୍, ଫାଷ୍ଟ ମାଖନ୍କେ ଦେଇଦେଲେ। ମାଖନ୍ ଦେଲା ପରେ ଆଲୁ, ଯାହା ବି ଆମେ ସବୁ ପରିବାକେ କାଟିକିନା ରଖିଛେଁ, ସବୁକେ ଦେଇଦେମା। ତାରପରେ ଖମ୍ବ ଆଳୁ। ଆଉ କେନ୍ କେନ୍ ମାନେ ଏନ୍ତା ଡାଲମା ଆଗନୁ ଖାଇଛନ୍ ଯେ କମେଣ୍ଟ କରବେ, ଆଉ ଯଦି ନାଇଁ ଖାଇ ତାହେଲେ ବି ଥରେ ଟ୍ରାଏ କରବେ, ଆଉ ତାରପରେ ମତେ କମେଣ୍ଟ କରବେ କି କେନ୍ତା ଲାଗଲା। ମୁଇଁ ତ ଖାଇଲି, ମତେ ବହୁତ ହିଁ ଟେଷ୍ଟି ଲାଗଲା, ବହୁତ ହିଁ ଭଲ୍ ବି ଲାଗୁଥିଲା। ଆପଣମାନକେ କେନ୍ତା ଲାଗବା କହି ନାଇଁ ପାରେ, କିନ୍ତୁ ଆପଣମାନେ ବି ଟ୍ରାଏ କରବେ, କେନ୍ତା ଲାଗଲା ଯେ ତାରପରେ ମତେ କମେଣ୍ଟ କରବେ। ତାରପରେ ଦେଖୁନ୍, ଏଟା ସବୁ ପରିବାକେ ଦେଇ ସାରିଲା ପରେ ହଲ୍ଦି, ଲୁଣକେ ଦେଇଦେମା। ଦେଇ ସାରିଲା ପରେ ଟିକେ ତାକେ ଚଲାମା। ତାପରେ ଏଟା ଡାଲିକେ ବି ଦେଇଦେମା। ଦେଖୁନ୍, ଡାଲିକେ ଦେଇକିନା ତାରପରେ ଚଲାମା। ମୁଇଁ ଆଗନୁ କହିଦେଲି ଚଲାମା। ସବୁ ପରିବାକେ ଦେଇକିନା ତାରପରେ ହଲ୍ଦି, ନୁନ୍, ତାରପରେ ଡାଲିକେ ଦେଇଦେମା। ଆଉ ଏଟା ଟିକେ ଭେଜ୍ ମସଲା ଦେଲେ, ତାରପରେ ଦେଖୁନ୍, ଏଟାକେ ଚଲେଇଦେମା। ହାଫ୍ ମାନେ ଟିକେ ଭାଜିଦେମା, ହାଫ୍ ଯେନ୍ତା କୁକ୍ ହେବା। ତାରପରେ ଯାଇକିନା ଏନା ପାଣି ଦେମା। ଆଉ ବହୁତ ଜଲ୍ଦି ବି ହେଇଯାଏସି। ଆଉ ଡାଲମା ହେଲେ ନା ଫ୍ରେଣ୍ଡସ୍, ଆପଣମାନକେ ଡାଲମା ସାଙ୍ଗେ ବି ଆଉ କାଣା ଦରକାର ହେସି କି ନାଇଁ ହୁଏ, ଖାଲି ଡାଲମା ସାଙ୍ଗେ ବି ଖାଇ ପାରସନ୍ ଯେ ମତେ କମେଣ୍ଟ କରିବେ। ମତେ ତ ଯଦି ଡାଲମା ହେଇଥିବା ନା, ଡାଲମା ନା ତ ସବୁ ପରିବା ପଡ଼ିଛେ, ତ ତରକାରୀ, ଭଜା ଇ ସବୁ ଆଉ କିଛି ବି ଦରକାର ନାଇଁ, ଖାଲି ଡାଲମା ଆଉ ଭାତକେ ହିଁ ପୁରା ଖାଇଦେବେ। ଆଉ ଯେନ୍ ମାନେ ଘିଅ ଖାଇସନ୍ ତ ଘିଅ ଟିକେ ପକେଇ ଦେଇକିନା ଖାଇବେ ତ ଆହୁରି ପୁରା ଟେଷ୍ଟି ଲାଗ୍ସି। ଏଇ ଡାଲମାଟା ଘିଅ ନା ବନାଲେ ଆହୁରି ଟେଷ୍ଟି ଲାଗିଥାଏ, କିନ୍ତୁ ମୁଇଁ ବି ଘିଅ ନି ଖାଏ ଆଉ ହଜବେଣ୍ଡ ବି ନାଇଁ ଖାଏ, କିନ୍ତୁ ବାବୁ ଆଉ ମା ଖାଇସନ୍। ବାବୁ ଯେତେବେଳେ ଭାତ ଖାଇଲା ସେତେବେଳେ ମୁଇଁ ଘିଅ ପକେଇକିନା ଦେଲି, ସେ ତାକେ ଟିକେ ଆକ୍ଚୁଆଲି ନା ଥଣ୍ଡା ହେଇଛେ, ସେଥିଲାଗି ସେ ନାଇଁ ଖାଇଲା, ନହେଲେ ବହୁତ ସେ ଖୁସି ନେ ବି ଖାଇସି। ଆଉ ଟିକେ ଲଙ୍କା ପଡ଼ିଥିଲା ବୋଲିକିନା ଟିକେ ରୁକ୍ ରୁକ୍ କଲା, ତାରପରେ ଥଣ୍ଡା ହେଇଛେ ତ ସେଥିଲାଗି ସେ ନାଇଁ ଖାଇଲା, ନହେଲେ ବହୁତ ହିଁ ଟେଷ୍ଟି ହେଇଥିଲା। ତାରପରେ ଦେଖୁନ୍, ପାଣିକେ ଦେଇକିନା ଟିକେ ଚଲେଇ ଦେଲା ପରେ ତାରପରେ ପାଣି ଦେଇକିନା ଏଟାକେ ଯେନ୍ କୁରିକିନା ଯେନ୍ ରଖା ହେଇଥିଲା ନଡ଼ିଆକେ ଦେଇକିନା, ଆଉ ଟମାଟୋଟା ଗୁଟା ଦେଇ ଦେଉଛେ, କାଟିକିନା ନାଇଁ ଦେବାର। ପରିବାକୁ ପରିବା ବି ସିଝିଯିବା, ଆଉ ଟମାଟୋ ସିଝିଗଲା ପରେ ପଛେ ଆମେ ଯେତେବେଳେ ଆଉ ଥରେ ମାନେ ତଡ଼କା ଲଗାମା, ସେତେବେଳେ ସେ ଟମାଟୋକେ ମାନେ ବିଲେଇ ଦେମା। ତାରପରେ କଞ୍ଚା ଲଙ୍କା ଦୁଇଟା ବି ଗୁଟା ଦେଇ ଦେଇଛୁଁ। ବାବୁ କାଁ ହେସି କି ଛେଚିକିନା ଦେଲେ ଜଳାଲେ ଖାଇ ନି ପାରେ ବୋଲିକିନା ସେଥିଲାଗି ଗୁଟା ଦେଇଥିନୁ। ତାରପରେ ଦେଖୁନ୍, ଏଟା ଆମର୍ ଡାଲମା ରେଡି ହେଇଗଲା, ପୁରା ପରଫେକ୍ଟ ସିଝି ବି ଗଲାନ। ତାରପରେ ଦେଖୁନ୍, ତେଲ୍ ଦେଇକିନା ଏଟା ଦେଖୁନ୍ ତଡ଼କା ଦେମା, ଶୁଖା ଲଙ୍କା ତିନଟା, ଆଉ ତାରପରେ ଜିରା, ଭୃସଙ୍ଗ ପତ୍ର, ତାରପରେ ଏଖେନ୍ ଯେନ୍ ଟମାଟୋଟାକେ ଗୁଟା ଗୁଟା ପକା ହେଇଥିଲା ସେଟାକେ ଦେଇକିନା ବି ଭଲସେ ଚଲେଇଦେମା। ହିଙ୍ଗୁ ବି ଟିକେ ଦେଇଛେ। ଦେଖୁନ୍ ଟମାଟୋକେ ଆଉ ଗୁଟା ଗୁଟା ଲଙ୍କା ଦେଇଥିଲି, ବାବୁ ଖାଇ ନାଇଁ ପାରେ, ମାନେ ଜଳାଲେ କହିକିନା, ହେଲେ ବି ଜଳାଲା, କାଏଁଯେ କି ଜିରା ଲଙ୍କା ଗୁଣ୍ଡ ଯେନ୍ ପଛେ ଦେଲି ସେଠାନେ ମୁଇଁ ମାନେ ସେଟା ଟିକେ ରାଗ୍ ଥିଲା, ତ ଥଣ୍ଡା ହେଇଛେ ତ ଯେନ୍ତା ହେଲେ ଟିକେ ଜଳାବା ନା, ସେଥିଲାଗି ସେ ଖାଇ ନାଇଁ ପାରଲା। ତଥାପି ଖାଇଲା, ତାକେ ଭଲ୍ ଲାଗଲା। ଦେଖୁନ୍, ଜିରା ଲଙ୍କା ଗୁଣ୍ଡ ଟିକେ ବେଶୀ ଦିଆଗଲା, ଭଲ୍ ଲାଗ୍ବା କହିକିନା, ତ ସେଥିଲାଗି ସେ ବାବୁ ଟିକେ ଖାଇ ନାଇଁ ପାରଲା, କିନ୍ତୁ ବହୁତ ଟେଷ୍ଟି ହେଇଥିଲା। ମା ବି ଘିଅ ଲଗେଇକିନା ଖାଇଲେ, ମା ବି କହୁଥିଲେ ବହୁତ ଭଲ୍ ଲାଗୁଛେ ବୋଲିକିନା। ତାରପରେ ଦେଖୁନ୍, ଆମର୍ ଯେନ୍ ଡାଲମାଟା ହେଇଥିଲା ସେଟାକେ ବି ଦେଇଦେମା, ଆଉ ଆମର୍ ଓଡ଼ିଆ ବାଡ଼ିଆ ଡାଲମା ବି ରେଡି। ଆଉ ବହୁତ ଟେଷ୍ଟି, ବହୁତ ୟମ୍ମି ହେଇଥିଲା। ମୁଇଁ କହୁଛେଁ ବୋଲିକିନା ଆପଣମାନେ ଯଦି ବି ବିଶ୍ୱାସ ନାଇଁ କରବାର୍, ଯଦି ଭଲ୍ ଲାଗୁଥିଲା କି ସୋ ଯେନ୍ତା କହିଦେଇଛେଁ ଯେହେତୁ କରିଛେଁ ବୋଲିକିନା, ଆପଣମାନେ ଟ୍ରାଏ କରବେ, ତାରପରେ ମତେ କମେଣ୍ଟ କରବେ କି ସତେ ଭଲ୍ ଲାଗୁଥିଲା କି ନାଇଁ ଲାଗୁଥିଲା। ତାରପରେ ହେଟା ଗରମ ମସଲା ଟିକେ ବି ଦେଇକିନା ତାର୍ପରେ ଚଲେଇଦେମା। ତାର୍ପରେ ଆମର୍ ଡାଲମା ବି ରେଡି, ଟେଷ୍ଟି ବାଲା ଡାଲମା। ଆପଣମାନେ ଟ୍ରାଏ କଲେ ହିଁ ଜାଣିପାରବେ, ମୁଇଁ କହିଲେ ତ ମାନେ କହିଦଉଛେ ବୋଲିକିନା ଭାବବେ। ତାର୍ପରେ ଦେଖୁନ୍, ଇଟା ପୁଇ ଡଙ୍କର ତରକାରୀ ବି କରବି, ସେଟା ବି ମୁଇଁ ଟିକେ ସେୟାର କରିଦେଇଛେଁ। ପୁରା ତ ରେସିପି ସେୟାର ନାଇଁ କରି, ଏନ୍ତା ଟିକେ ଜଷ୍ଟ କରିଦେଇଛେଁ। ଦେଖୁନ୍, ତେଲ୍ ଦେଇକିନା, ତାର୍ପରେ ସୁର୍ଷୋ ଦେଇକିନା ଏଟା ଯେନ୍ ମସଲାଟା ବଟା ଯାଇଥିଲା, ସୁର୍ଷୋ ସବୁର ଯେନ୍ ମସଲାଟା, ସେଟାକେ ଦେଇକିନା, ତାର୍ପରେ ଟମାଟୋକେ ଦେଇକିନା ଚଲେଇକିନା ତାର୍ପରେ କର୍ମା। କେନ୍ତା କେନ୍ତା କରୁଛେଁ ଯେ ଟିକେ ଟିକେ ଜଷ୍ଟ ସେୟାର କରିଛେଁ, ପୁରା ରେସିପି ସେୟାର ନାଇଁ କରି। ଏଇଟା ବି ମତେ ଲାଗୁଛେ ମୁଇଁ ମୋର୍ ପୁରୁଣା ଭିଡ଼ିଓ ମାନକେ ଦେଇଛେଁ। ଆଉ ଯେନ୍ ମାନେ ବି ମୋର୍ ନୂଆ ନୂଆ ସବସ୍କ୍ରାଇବର ଅଛନ୍, ଯେନ୍ ମାନେ କି ଜାନିନି, ମୋର୍ ପୁରୁଣା ଭିଡ଼ିଓ ମାନକେ ବି ଦେଖିଲେ ଆପଣମାନେ ଜାନିପାରବେ। ତାର୍ପରେ ଦେଖୁନ୍, ଏଟା ଦେଖୁନ୍, ଆମର୍ ମସଲାଟା ବି କଷି ହେଇଗଲାନ। ତାର୍ପରେ ନା କଡି ଟିକେ ପକେଇଦେମା। କଡି ପକେଇ ସାଇଲା ପରେ ଟିକେ ଚଲେଇକିନା ତାର୍ପରେ ଯେନ୍ ପୁଇ ଡଙ୍କଟା କଟା ହେଇକିନା ରଖାଯାଇଛେ, ସେଟାକେ ବି ଦେଇଦେମା। ଆଉ ଆପଣମାନେ କେନ୍ତା କେନ୍ତା କରସନ୍ ଯେ ମୋର୍ ସାଙ୍ଗେ ମାନେ ମତେ କମେଣ୍ଟ କରବେ। ଦେଖୁନ୍, ଇଟା ପୁଇ ଡଙ୍କର ଯେନ୍ କଟା ହେଇଥିଲା ଶାଗଟାକେ ବି ଦେଇଦେଲି। ଇନା ପୁଇ ଡଙ୍କ ନା ଆଳୁ, ମାଖନ, ଇରା ମାନେ ମାଖନ ସବୁ ମିଶେଇକିନା କାଟିକିନା ଏଟା ଧୁଇକିନା ରଖିଦେଇଥିଲି। ତାର୍ପରେ ଏଟାକେ ସବୁକେ ଏଖେନ୍ ଦେଇକିନା ଚଲାମା। ଆଉ ମା ଲାଗି ମାନେ କାଢ଼ିଦେମା, ସେ ଯେହେତୁ ବୈଶାଖ ମାସ୍ ସେ ନାଇଁ ଖାନ୍, ଆଉ ହେନ୍ତାନେ ବି ସଣ୍ଡେ ନା ସେ ନାଇଁ ଖାନ୍। ତ ଇନା ଟିକେ ମୁଇଁ ଚିଙ୍ଗୁଡ଼ି ମାଛ ପକେଇକିନା କରବି, ଯେନ୍ଟାକି ଚିଙ୍ଗୁଡ଼ି ମାଛ ଯଦି ନାଇଁ ପକାବେ ତାହେଲେ ହଜବେଣ୍ଡ ନାଇଁ ଖାନ୍ ଏନ୍ତା ସୋଜ୍ ଖାଲି ତରକାରୀ। ତ ସେଥିଲାଗି ତାଙ୍କର୍ ଲାଗି ବୋଲିକିନା ଟିକେ ପକାମା, ମାର୍ଟା କାଢ଼ିଦେମା। ବୈଶାଖ ମାସ୍ ଯେ ସେମାନେ ନାଇଁ ଖାଏବାର୍, ଆଉ ସଣ୍ଡେରେ ଏନ୍ତାନେ ବି ନାଇଁ ଖାନ୍। ମୁଇଁ ଖାଇସି, ହଜବେଣ୍ଡ ବି ଖାଇସନ୍, ମା ନାଇଁ ଖାନ୍। ତ ଏଇଟା ଦେଖୁନ୍, ସବୁକେ ପକେଇକିନା ତାର୍ପରେ ଚଲେଇଦେମା। ତାର୍ପରେ ଫେର୍ ଏଇଟା ହେଲା ପରେ ମୁଇଁ ଆପଣମାନକେ ଦେଖଉଛେଁ। ଆଉ ଏଇଟା ଦେଖୁନ୍, ହେଇଗଲାନ, ମା ଲାଗି ଏଇଟା କାଢ଼ି ଦଉଛେଁ। ଆଉ ଆମର୍ ଦୁଇ ଜଣଙ୍କଟା ଚିଙ୍ଗୁଡ଼ି ମାଛ ଟିକେ ପକେଇକିନା କରବି। ସେଟା ମୁଇଁ ଚିଙ୍ଗୁଡ଼ି ଆଉ ମାଛଟାକେ ଭାଜିକିନା ଆଗନୁ ରଖିଦେଇଛେଁ, ଛୁଟିଆ ଯେନ୍ ଶୁଖା ମାଛ, ତ ସେଟାକେ ଏଖେନ୍ ପକେଇଦେମା। ଭାଜବାଟା ତ ନାଇଁ ଦେଖାଇ, କିନ୍ତୁ ଏଇଟା ବି ଦେଖୁନ୍, ଭାଜିକିନା ରଖିଦେଇ ସେଟାକେ ପକେଇ ଦେଇକିନା ଟିକେ ଜଷ୍ଟ ପାନି ଦେଇକିନା ତାରପରେ ଫୁଟେଇଦେମା। ତାରପରେ ଆମର୍ ପୁଇ ଡଙ୍କର ତରକାରୀ ବି ରେଡି ହେଇଯିବା। ଆଉ ଆଜି ଲଞ୍ଚ ନା ଆମର୍ ଡାଲମା, ଭାତ ଆଉ ପୁଇ ଡଙ୍କର ତରକାରୀ ହେଇଥିଲା। ତ ଫେର୍ ଖାଇଲା ବେଲେ ଟିକେ ଭିଡ଼ିଓ ସେୟାର କରିଛେଁ, ସେତେବେଲେ ଫେର୍ ମୁଇଁ ଆପଣମାନକେ ଦେଖଉଛେଁ। ଆଉ ମୋର୍ ରେସିପିଟା କେନ୍ତା ଲାଗଲା ଯେ କହେବାର୍ ଲାଗି ଫ୍ରେଣ୍ଡସ୍, ପ୍ଲିଜ୍ ନାଇଁ ଭୁଲବେ ଆଉ କମେଣ୍ଟ କରବେ। ଆପଣମାନେ କମେଣ୍ଟ କଲେ ମତେ ବହୁତ ହିଁ ଭଲ୍ ଲାଗ୍ସି। ଏଇଟା ଦେଖୁନ୍, ଆମର୍ ପୁଇ ଡଙ୍କର। ଆଉ ଆଗନୁ ଫ୍ରେଣ୍ଡସ୍, ମୁଇଁ ସବୁଦିନ ଭିଡ଼ିଓ ଦେଉଥିଲି ବୋଲିକିନା ସମସ୍ତେ ଦେଖୁଥିଲେ, କିନ୍ତୁ କିଛି ଦିନ ମଝିରେ ଯେନ୍ ମୁଇଁ ଭିଡ଼ିଓ ନାଇଁ ଦେଲି ବୋଲିକିନା ମୋର୍ ଏଖେନ୍ ସବସ୍କ୍ରାଇବର ମାନେ ବି କମ୍ କରିଦେଲେନ ଭିଡ଼ିଓ ଦେଖବାଟା। ତ ପ୍ଲିଜ୍ ସମସ୍ତେ ପ୍ଲିଜ୍ ଦେଖିବେ ଆଉ ୱାଚ୍ କରବେ ଭିଡ଼ିଓଟା। ଆଉ ଏଇଟା ଦେଖୁନ୍, ଆମର ରେଡି ହେଇଗଲା ଭାତ, ପୁଇ ଡଙ୍କ ତରକାରୀ, ପିଆଜ, ଆଉ ସିଆଡ଼େ ଡାଲମା ନେଇଛେ। ତାରପରେ ଏଇଟା ଦେଖୁନ୍, ଆମେ ସମସ୍ତେ ଖାଉଛୁଁ, ଇଆଡ଼େ ହଜବେଣ୍ଡ ଖାଉଛନ୍। ହଜବେଣ୍ଡ ମନା କରୁଛନ୍, ତାଙ୍କେ ଭିଡ଼ିଓ ନା ଆସିଲେ ତାଙ୍କେ ପସନ୍ଦ ନୁହେଁ ଭିଡ଼ିଓ ନା ବେଶୀ ଆସବାର୍ ଲାଗି, ତ ମୁଇଁ ସେଥିଲାଗି ତାଙ୍କେ ନାଇଁ କରବାର୍। ଆଉ ମା ଏଇଟା ଖାଉଛନ୍ ବେଲେ ମା ଟିକେ ଭିଡ଼ିଓ କରିଛନ୍, ତାରପରେ ମୋରଟା କରବି। ଆମର୍ ଟ୍ରାଇପଡ଼ଟା ଗୋଟେ ତ ଭାଙ୍ଗି ଯାଇଥିଲା, ତାରପରେ ଫେର୍ ଆନିଥିଲି, ଲୋକାଲ ମାର୍କେଟ ନୁ ଆନିଥିଲି, ଅର୍ଡ଼ର ନାଇଁ କରି। ତ ସେଟାକେ ବି ଦିନେ ଭିଡ଼ିଓ କରିଥିଲେ, ବାବୁ ତାର୍ ସାଇଡ଼ଟା ଭାଙ୍ଗି ଦେଇଛେ, ତ ସେଟା ମୁଇଁ ଆଉ ନାଇଁ ଆନି ବେଲେ ସେଥିଲାଗି ମୁଇଁ ଟ୍ରାଇପଡ଼ ମଡ଼େଇକିନା ବି ଭିଡ଼ିଓ କରି ନାଇଁ ପାରବାର୍। ତ ଏଇଟା ମା ଖାଉଥିଲେ ବେଲେ ଟିକେ ମୁଇଁ ଜଷ୍ଟ ତାଙ୍କର ଆଡ଼ଟା କରିଦେଲି ଭିଡ଼ିଓ, ତାରପରେ ମା ହେନୁ ମୋର୍ ଖାଇବାଟା ଟିକେ ଜଷ୍ଟ ଭିଡ଼ିଓ କରିଦେଇଛନ୍। ତ ଏନ୍ତା ହିଁ ପ୍ରୋବ୍ଲେମ୍ ହଉଛେ। ଟ୍ରାଇପଡ଼ ଥିଲେ କାଁ ଅଛି କି ମଡ଼େଇ ଦେଇକିନା ସମସ୍ତଙ୍କର ବି ଭିଡ଼ିଓ କରି ଆସି, କିନ୍ତୁ ବିନା ଟ୍ରାଇପଡ଼ ନା ଏନ୍ତା ହଉଛେ। ତ ଟ୍ରାଇପଡ଼ ବି ଆନମା ବହୁତ ଜଲ୍ଦି। ତାରପରେ ଦେଖୁନ୍, ଇଆଡ଼େ ମୁଇଁ ବି ଖାଉଛେଁ, ବାବୁ ସେନା ବସିଛେ। ଆଉ ବାବୁ ଆଜି ଟିକେ ନାଇଁ ଖାଇବାର୍, ସବୁଦିନ ତାକେ ନା ମତେ ଖୁଆବାର୍ ଲାଗି ବି ନାଇଁ ପଡ଼େ, ତାକେ ଦେଲେ ହିଁ ସେ ଖାଇଦେସି। କିନ୍ତୁ ଆଜି ତାର୍ ଦେହ ଟିକେ ଭଲ୍ ନାଇଁନ ବୋଲିକିନା ସେ ନାଇଁ ଖାଇବାର୍, ଆଉ ସେ ପ୍ଲେଟ୍ ବି ନେଇକି ନାଇଁ ଥିଲା, ତାକେ ଦେଇଥିଲି। ଏନ୍ତା ଥରେ କେତେ କଳେ କେତେ ଭାତ ଖାଇଲା, ବେଶୀ ନାଇଁ ଖାଇଲା। ତାରପରେ ଏଇଟା ଦେଖୁନ୍, ସେ ଶାଗକେ ନାଇଁ ଦେଖୁଛେ, ପୁଇଡଙ୍କ ତରକାରୀକେ, ମତେ ପ୍ଲେଟ୍ଟା ଖାଲି ଦେଇ ଦଉଛେ, କିନ୍ତୁ ସେ ନାଇଁ ଖାଇଲା। ଟିକେ ନେଲା, ଖାଇ ଦେଖିଲା, ସେଟା ବି ଜଳାଲା ବେଲେ ସେ ନାଇଁ ଖାଇଲା। ଆଉ ଦେଖୁନ୍, ମତେ ଫେର୍ ଦେଇ ଦଉଛେ। ଆଉ ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ଯେ କହେବେ। ଆଉ ଆପଣମାନେ ବି ଟିକେ ଆମର୍ ଖାଇବାଟା ଦେଖିକିନା ଏନ୍ଜୟ କରି ପକଉନ୍। ଆଉ ଆପଣମାନେ ବି ଟ୍ରାଏ କରବେ, ସତେ ପୁରା ବହୁତ ହିଁ ଟେଷ୍ଟି ହେଇଥିଲା।